ହ୍ୟାଲୋ ଫ୍ରେଣ୍ଡ, ଆଜିର୍ ଭିଡିଓରେ ଆମେ ପୁର୍ନା ବ୍ଲାଉଜ୍‌କେ ବିନା କାଟିକରି ଆଉ ବିନା ସିଲେଇ ମସିନ୍‌ରେ ଆମେ ସେଟାକେ କେନ୍ତା ୟୁଜ୍ କରିପାର୍ମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆମର୍ ପାଖେ ଦେଖୁନ୍, ଶାଢ଼ୀର ବ୍ଲାଉଜ୍ ଅଛେ, ଯେନ୍ଟାକି ମ୍ୟାଚିଂ ବ୍ଲାଉଜ୍। ତ ସେହି ମ୍ୟାଚିଂ ବ୍ଲାଉଜ୍‌ଟା ଆମେ ଯେତେବେଲେ ଶାଢ଼ୀ ପିନ୍ଧବାର୍ ଲାଗି ଚେଷ୍ଟା କରସୁଁ, ଆମେ କେତେବେଲେ ପତଲା ହେଇଯାଏସୁଁ, କେତେବେଲେ ମୋଟା ହେଇଯାଏସୁଁ। ତ ବ୍ଲାଉଜ୍‌ଟା ଯଦି ଛୋଟ୍ ପଡ଼ିଯାଉଛେ ଆଉ ସିଲେଇଟା ଭି ନିନ ବେଶୀ, ତ ଆମେ ସେଟାକେ କେନ୍ତା କର୍ମା? ତ ଦେଖୁନ୍, ଏନ୍ତା ଚୁଡ଼ି ଗୁଟେ ନେଇଯିବେ। ଆଉ ଦେଖୁନ୍, ଇଟା ଲେସ୍ ଗୁଟେ ନେଇଯାଇଛେଁ। ତ ଦେଖୁନ୍, ବ୍ଲାଉଜ୍‌ରେ ଏନ୍ତା ଗୋଲ୍ଡେନ୍ କଲର୍‌ର ଲେସ୍ ଲାଗିଛେ, ତ ମୁଇଁ ହେନ୍ତା କଲର୍‌ର ଲେସ୍ ଗୁଟେ ନେଇଯାଇଛେଁ। ଆଉ ଯଦି ଆପଣଙ୍କର୍ ପାଖେ ଲେସ୍ ନି ଥିଲେ, ଶାଢ଼ୀ କଲର୍‌ର ମ୍ୟାଚିଂ ହେନ୍ତା କପଡ଼ା ନେଇଯିବେ। ଆଉ ଚୁଡ଼ିରେ ଦେଖୁନ୍, ଏନ୍ତା ଇଟା ଚୁଡ଼ିକେ କଭର୍ କରିଦେବେ। ତ ଦେଖୁନ୍, ଏନ୍ତା ହିସାବେ ଆମେ ଏଟାକେ କଭର୍ କର୍ମା। ତ ଯେନ୍ଟାକି ଆମର୍ ବ୍ଲାଉଜ୍‌ରେ ମ୍ୟାଚିଂ ହେବା, ହେନ୍ତା କପଡ଼ା ହଉ କି ଲେସ୍ ହଉ, ଆମେ ସେଟା ନେଇଯିମା ଆଉ ଚୁଡ଼ିରେ କଭର୍ କରିଦେମା। ତ ଫ୍ରେଣ୍ଡମାନେ, ଆମେ ଯଦି ବ୍ଲାଉଜ୍ ପିନ୍ଧମା ବେଲେ ଫିଟିଂ ଯଦି ହେଇନି ପାରଲା, ଛୋଟ୍ ପଡ଼ିଯାଉଛେ, ତ ଆମେ ସେ ବ୍ଲାଉଜ୍‌କେ ପିନ୍ଧି ନି ପାରୁ। ତ ଆମର୍ ଶାଢ଼ୀ ବି ମ୍ୟାଚିଂର ଭି ହେଇନି ପାରେ। ତ ଆମେ ସେଟାକେ ଏନ୍ତା ଆଇଡ଼ିଆ କରି କରି ବନାମା। ତ ଦେଖୁନ୍, ତାର୍ ପରେ ଏଟାକେ ସିଲେଇ କରିଦଉଛେଁ। ତ ଆପଣଙ୍କର୍ ପାଖେ ମସିନ୍ ନି ଥିଲେ ଭି ଏନ୍ତା ହିସାବେ ଆପଣମାନେ ବ୍ଲାଉଜ୍‌କେ ଛୋଟ୍ ହେଇଯାଉଥିଲେ ଭି ହାଥେ ଏକା ସିଲେଇ କରିପାରବେ ଆଉ ବଡ଼୍ ହେଇଯାଉଥିଲେ ଭି ହାଥେ ଏକା ସିଲେଇ କରିପାରବେ। ତ ଭିଡିଓଟା ଲାଷ୍ଟ ତକ୍ ଦେଖବେ ଫ୍ରେଣ୍ଡମାନେ, ଭିଡିଓକେ ଅଧାନୁ ନି ଛାଡ଼ବେ। ତିନିଟା ଆଇଡ଼ିଆ ନେଇକରି ଆଇଛେଁ ଆଉ ବହୁତ ବଢ଼ିଆ ବଢ଼ିଆ ଆଇଡ଼ିଆ। ବ୍ଲାଉଜ୍‌ଟା ଆମର୍ ମ୍ୟାଚିଂର ନି ଥିଲେ ଭି ଆମେ ସେଟାକେ କେନ୍ତା ବନେଇ ପାର୍ମା, ଆଉ ଛୋଟ୍ ହେଇଯାଉଥିଲେ ଭି କେନ୍ତା ନିଜେ ବନେଇ ପାର୍ମା, ଆଉ ବଡ଼୍ ହେଇଯାଉଥିଲେ ଭି କେନ୍ତା ହିସାବେ ବନେଇ ପାର୍ମା। ତ ଭିଡିଓଟା ଲାଷ୍ଟ ତକ୍ ଦେଖଲେ ଜାନି ପାରବେ। ହେଲେ ଆପଣମାନଙ୍କର୍ ପଏସା ଭି ବଚତ୍ ହେଇପାରବା। ଯେନ୍ଟା ଆମେ ଆଉ ଗୁଟେ ବ୍ଲାଉଜ୍ କିଣି ଆନ୍ମା, ସେଥିର୍ ବଦଲା ଆମେ ନିଜେ ବନେଇକରି ୟୁଜ୍ କରିପାର୍ମା, ପିନ୍ଧିପାର୍ମା। ତ ଏନ୍ତା ବ୍ଲାଉଜ୍‌ଟା ଛୋଟ୍ ପଡ଼ିଯାଉଥିଲେ ଆମେ ଦୁଇଟା ଚୁଡ଼ି ନେଇଯିମା ଆଉ ଦୁହି ଚୁଡ଼ିକେ ଏନ୍ତା ହିସାବେ କଭର୍ କରିଦେମା ଲେସ୍ ଥି। ତ ଦେଖୁନ୍, ଏନ୍ତା ହିସାବେ ହୁକ୍ ଯେନ୍ଟା ଲାଗିଥିସି ଯେନ୍ ଜାଗାରେ, ସେହି ଜାଗାକେ ଦେଖୁନ୍ ଏନ୍ତା ମୁଡ଼ି ଦେବେ। ଆଉ ଯେନ୍ଟା ଆମେ ଲେସ୍ ଲଗେଇଥିଲା, ସେହି ଚୁଡ଼ିକେ ଦେଖୁନ୍ ଏନ୍ତା ହିସାବେ ଇଟା ମୁଡ଼ି କରି ଇଟାକେ ହାତ୍ ସିଲେଇ କରିଦେବେ। ଆପଣମାନଙ୍କୁ ସିଲେଇ ମସିନ୍ ଦରକାର ନି ପଡ଼େ କି ଆପଣମାନେ ସିଲେଇ କରି ନି ଜାନୁଥିଲେ ଭି ଏନ୍ତା ହିସାବେ ବନେଇ ପାରବେ। ତ ଦେଖୁନ୍, ଇଟାକେ ଏନ୍ତା ହିସାବେ ହାଥେ କା ଆମେ ସିଲେଇ କରିଦେମା। ତ ଫ୍ରେଣ୍ଡମାନେ, ଆମେ ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆ ଜାନିଥିଲେ ଆମର୍ ବହୁତ ସାରା ପଏସା ବଚତ୍ ଭି ହେଇପାରସି। ଆମେ ଯେନ୍ଟାକି ବ୍ଲାଉଜ୍ ମାନେ ପୁର୍ନା ହେଇଗଲେ ବେକାର୍ ଭାବସୁଁ, ତ ସେ ବ୍ଲାଉଜ୍ ମାନକେ ବେକାର୍ ନି ଭାବିକରି ଏନ୍ତା ଟିକେ ଟିକେ ଆଇଡ଼ିଆ ଲଗେଇକରି ଆମେ ସେହି ବ୍ଲାଉଜ୍‌କେ ଭି ଆଉ ଥରେ ଆମେ ୟୁଜ୍ କରିପାରମା। ତ ଦେଖୁନ୍, ଗୁଟେ ସାଇଡ଼୍‌ରେ ଲଗେଇଦେଲି, ତାର୍ ପରେ ଆଉ ଗୁଟେ ସାଇଡ଼୍‌ରେ ଭି ହେନ୍ତା ହିଁ ଆମେ ଏଟାକେ ମୁଡ଼ି ଦେମା ଆଉ ଚୁଡ଼ିକେ ଲଗେଇଦେମା ଏଥି। ତ ଦେଖୁନ୍, ଏନ୍ତା କରି ଏଟାକେ ଭି ଏନ୍ତା ହାତ୍ ସିଲେଇ କରିଦେମା। ଭିଡିଓଟା ଭଲ୍ ଲାଗଲେ ଫ୍ରେଣ୍ଡମାନେ ଭିଡିଓକେ ଲାଇକ୍ କରିଦେବେ ଆଉ ନୂଆ କରି ମୋ ଚ୍ୟାନେଲ୍‌ରେ ଆସିଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କଲା ସାଙ୍ଗେ ବେଲ୍ ଆଇକନ୍‌କେ ଦବେଇ ଦେବେ। ଦେଖୁନ୍, ଦୁହି ସାଇଡ଼୍‌ରେ ଏନ୍ତା ଆମେ ଚୁଡ଼ିକେ ଲଗେଇଦେମା। ଦୁହି ସାଇଡ଼୍‌ରେ ଚୁଡ଼ିକେ ଲଗେଇଦେଲେ କାଣା ହେବା କି ଯେନ୍ଟା ଆମକୁ ଟାଇଟ୍ ହେଇଯାଉଥିଲାଟା, ସେଟା ଟାଇଟ୍ ନି ହଏ। ତ ଦେଖୁନ୍, ଟିକେ ଏଟା ବଡ଼୍ ହେଇଯିବା ବେଲେ ଆମକୁ ଠିକ୍ ହିସାବେ ଲାଗିଯିବା। ତ ଆପଣମାନେ ସାଇଜ୍ ହିସାବେ ସେଟାକେ ହେନ୍ତା ବନାବେ। ତ ଦେଖୁନ୍, ଆଉ ଗୁଟେ ଏନ୍ତା ଲେସ୍‌ଟେ ହଉ କି ଡୋରି ଗୁଟେ ନେଇଯିବେ ଆଉ ଦୁହି ଚୁଡ଼ିର ମଝିରେ ଏନ୍ତା ପିନ୍ଧି ସାରିଲା ପରେ ଲଗେଇଦେବେ। ତ ଦେଖଲେ ଫ୍ରେଣ୍ଡମାନେ, କେତେ ବଢ଼ିଆ ଯେନ୍ ବ୍ଲାଉଜଟା ଟାଇଟ୍ ହେଇଯାଉଥିଲାଟା, ସେଟା ଆମେ ଘରେ ଏକା କେତେ ସୁନ୍ଦର ହିସାବେ ଆମେ ବନେଇକରି ଆଉ ଥରେ ସେଟା ପିନ୍ଧି ପାର୍ମା। ତ ଆମକୁ ଆଉ ବ୍ଲାଉଜ୍‌ଟା କିଣି ନି ପଡ଼େ। ଯେନ୍ ବ୍ଲାଉଜ୍ ଟାଇଟ୍ ହେଇଯାଉଥିବାଟାକେ ବି ଆମେ ଏନ୍ତା ହିସାବେ ବନେଇକରି ପିନ୍ଧି ପାର୍ମା। ତ ଚାଲୁନ୍, ଆମେ ନେକ୍ସଟ ଆଇଡ଼ିଆକେ ଯିମା। ଦେଖୁନ୍, ନେକ୍ସଟ ଆଇଡ଼ିଆରେ କାଣା ଅଛେ। ଆମର୍ ବ୍ଲାଉଜ୍‌ଟା ବଡ଼୍ ହେଇଯାଉଛେ। ତ ବଡ଼୍ ହେଇଗଲେ ଆମେ ସେଟାକେ ଯଦି ହଠାତ୍ ଆମେ ସିଲେଇ କରି ନି ପାର୍ମା ହେଲେ କାଣା କର୍ମା? ଦେଖୁନ୍ ତ, ବ୍ଲାଉଜ୍‌ଟା ପ୍ଲେନ୍ ବି ଅଛେ, ତ ଆମର୍ ଡିଜାଇନ୍ ବି ହେଇଯିବା। ତ ଦେଖୁନ୍, ଏନ୍ତା ଚୁଡ଼ି ଗୁଟେ ନେଇଯିବେ, ଆଉ ମଝିରେ ଦେଖୁନ୍, ଏନ୍ତା ତଲ୍ ସାଇଡ୍ ଆଡ଼େ ରଖିକରି ଏଟାକେ ଏନ୍ତା ହିସାବେ ଧରବେ ଆଉ ତାର୍ ଉପରେ ରବଡ଼ ଗୁଟେ ନେଇଯିବେ ଆଉ ରବଡ଼କେ ଏନ୍ତା ଲଗେଇଦେବେ। ତ ଏଇଟା ଡିଜାଇନ୍ ବି ବନିଯିବା ଆଉ ଆମକୁ ଯେନ୍ ବ୍ଲାଉଜଟା ଢିଲା ହେଇଯାଉଥିଲାଟା ବି ଆମକୁ ବହୁତ ବଢ଼ିଆ ହିସାବେ ଲାଗିଯିବା। ଆମକୁ ସିଲେଇ କରବାର୍ ଲାଗିର୍ ବି ନି ପଡ଼େ ଆଉ ଇଟା ଜଲ୍ଦି ବି ହେଇଯିବା। ଆମେ ଜଲ୍ଦି ପିନ୍ଧବାର୍ ଥିଲେ ଏନ୍ତା କରି ଆମେ ଜଲ୍ଦି ପିନ୍ଧି ପାର୍ମା ଆଉ ଡିଜାଇନ୍ ବି ବନିଯିବା। ତ ଦେଖୁନ୍, ଏନ୍ତା ହିସାବେ ଆପଣମାନେ ଢିଲା ବ୍ଲାଉଜ୍‌କେ ବନେଇକରି ପିନ୍ଧି ପାରବେ। ନେକ୍ସଟ ଆଇଡ଼ିଆରେ ଅଛେ, ଦେଖୁନ୍, ଆମର୍ ପାଖେ ପୁରୁନା ବ୍ଲାଉଜ୍ ଥିଲେ ସେଟାକେ ଆମେ ବେକାର୍ ନି ଭାବିକରି ଆଉ ଥରେ ଆମେ ଆଉ ଗୁଟେ ଶାଢ଼ୀରେ ବି ୟୁଜ୍ କରିପାର୍ମା। ତ ଦେଖୁନ୍, ଶାଢ଼ୀ ମ୍ୟାଚିଂର ଏନ୍ତା ସର୍କଲ୍ ହିସାବେ ନେଇଯିବେ, ଚୁଡ଼ିର ଯେତ୍କି ସେପ୍ ଥିବା ହେନ୍ତା ଚିହ୍ନା ଦେଇକରି କାଟିକରି ନେଇଯିବେ। ତ ଦେଖୁନ୍, ଏନ୍ତା ଛଅଟା ପିସ୍ ଆମେ ନେମା। ତ ଏଇ ଛଅଟା ପିସ୍‌କେ ଆମେ କେନ୍ତା ବନାମା? ଦେଖୁନ୍, ଏନ୍ତା ସୁଜି ସୂତା ନେଇଯିବେ, ଏଟାକେ ଦେଖୁନ୍, ଥରେ ମୁଡ଼ି କରି ଆଉ ଥରେ ମୁଡ଼ି ଦେବେ ଆଉ ଏଟାକେ ସୁଜିରେ ଏନ୍ତା ସିଲେଇ କରିଦେବେ। ତ ଆମେ ହେନ୍ତା ହାତେ ଏକା ସିଲେଇ କର୍ମା। ତାର୍ ପରେ ଦେଖୁନ୍, ଆଉ ଗୁଟେକେ ବି ଏନ୍ତା ହିସାବେ ଥରେ ମୁଡ଼ି କରି ଆଉ ଥରେ ମୁଡ଼ି ଦେବେ ଆଉ ଏଟାକେ ଏନ୍ତା ଆଉ ଟିକେ ଦୁରିଆ ଦୁରିଆ ସିଲେଇ କରବେ। ତ ଦେଖୁନ୍, ଏନ୍ତା କରି ଆମେ ଯେତ୍କି ଅଛେ ସବୁ ଛଅଟାକେ ଆମେ ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଇଟା ଛଅଟା ଇଟା ଏନ୍ତା କରି ହାତ୍ ସିଲେଇ କରିଦେଲେ। ତାର୍ ପରେ ଦେଖୁନ୍, ଏନ୍ତା କରି ଧୀରେ ଧୀରେ କରି ସୂତାକେ ଘିଚି ଦେବେ ଆଉ ଗୁଟେ ଜାଗାକେ ସବୁକେ ଆନବେ। ତ ଏନ୍ତା ସବୁ ସୂତାକେ ଏନ୍ତା ଘିଚି ଦେମା ଆଉ ଦୁହି ସାଇଡ୍ ଆଡ଼ୁ ସୂତାକେ ଧରିକରି ଆମେ ଏନ୍ତା ଟାଇଟ୍ କରି ବାନ୍ଧି ନେମା। ତ ଏଇଟା ଗୁଟେ ଆମର୍ ଡିଜାଇନ୍ ବନିଯିବା, ଫ୍ଲାୱାରର ଡିଜାଇନଟେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଫ୍ଲାୱାର ମାନେ ମାର୍କେଟରେ ବହୁତ ପ୍ରକାର ମିଲସି। ତ ଆମେ ଆମର୍ ପୁରୁନା ଜିନିଷରେ ଆମେ ଏନ୍ତା ଘରେ ଏକା ବନେଇ କରି ଆମେ ୟୁଜ୍ କରିପାରମା। ତ ଦେଖୁନ୍, କେତେ ଇଜିରେ ଫ୍ଲାୱାର ବନିଗଲା, କିଛି ବି ବେଶୀ ମେହନତ କରି ନି ପଡ଼ଲା। ତ ଆପଣମାନେ ଏଇ ଜାଗାରେ ଷ୍ଟୋନ୍ ବି ଲଗେଇ ପାରବେ। ତ ମୋର୍ ପାଖେ ଷ୍ଟୋନ୍ ନି ଥାଇ କି ମତି ନି ଥାଇ, ତ ମୁଇଁ ଏନ୍ତା ଲେସ୍ ଗୁଟେ ନେଇଯାଇଛେଁ। ଆମର୍ ପାଖେ ତ ପୁରୁନା ଜିନିଷ୍ ମାନେ ଥିସି, ତ ସେହି ପୁରୁନା ଜିନିଷ୍‌କେ ହିଁ ୟୁଜ୍ କର୍ମା। ତ ଦେଖୁନ୍, ଲେସ୍‌କେ ଏନ୍ତା ହିସାବେ ସିଲେଇ କରିଦେବେ ଆଉ ମଝାମଝିରେ ଦେଖୁନ୍, ଏନ୍ତା କରିଦେବେ। ଆଉ ତାର୍ ପରେ ଆମେ ଯେନ୍ଟା ଫ୍ଲାୱାର ବନେଇଛୁଁ, ସେଥିକା ଆମେ ଏଟାକେ ଏଡ୍ କରିଦେମା। ଦେଖୁନ୍, ଏନ୍ତା ମଝିରେ ଏଡ୍ କରିଦେମା ଆଉ ସିଲେଇ କରିଦେମା। ତ ତାର୍ ଲୁକ୍‌ଟା ବି ଆଉ ବହୁତ ବଢ଼ିଆ ଦିଶବା। ଏନ୍ତା ସିଲେଇ କରି ସାରଲା ପରେ ଦେଖବେ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଦିଶବା ଫ୍ଲାୱାରଟା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତ ଏଟାକେ ଆମେ ଦେଖୁନ୍, ବ୍ଲାଉଜର ଏନ୍ତା ମଝିରେ ଏଟାକେ ଏନ୍ତା ଜଏଣ୍ଟ କରି ଏଟା ହାତେ ଏକା ସିଲେଇ କରିଦେମା। ତ ଦେଖୁନ୍, ତଲ୍ ଉପର୍ ନୁ ଏନ୍ତା ନେଇକରି ଆମେ ସୁଜିକେ ତଲ୍‌କେ ଏନ୍ତା ବାହାର କରିଦେମା ଆଉ ଏଇଟା ସିଲେଇ କରିଦେମା। ତ ଫ୍ଲାୱାରଟା ଲାଗିଗଲା। ତ ଦେଖୁନ୍, ଏନ୍ତା ଆଉ ଗୁଟେ ଗୋଲ୍ଡେନ୍ କଲର୍‌ର ଲେସ୍‌ଟେ ନେଇଯିବେ। ଆପଣମାନେ ଖାଲି ଏନ୍ତା ଗୋଲ୍ଡେନ୍ କଲର୍‌ର ନି, ଯେନ୍ଟା କି ଆପଣମାନଙ୍କର ଶାଢ଼ୀର ମ୍ୟାଚିଂ ହେବା, ହେନ୍ତା ହିସାବର କପଡ଼ା ନେଇଯିବେ। ଆଉ ଦେଖୁନ୍, ଏଟାକେ ବି ଏନ୍ତା କରି ଆମେ ସିଲେଇ କରିଦେମା। ଆଉ ତାର୍ ପରେ ଏଟାକେ ସୂତାକେ କାଟିଦେମା। ଆଉ ଏନ୍ତା ଛୋଟ୍ ଛୋଟ୍ ସର୍କଲ୍ ବି ଆମେ ବନେଇକରି ରଖମା, ଯେନ୍ଟା କି ଆଗରୁ ଆମେ ସର୍କଲ୍ ବନେଇଥିଲା, ସେନୁ ଆଉ ଟିକେ ଛୋଟ୍ ଛୋଟ୍ଟା। ତ ଇଟାକେ ଦେଖୁନ୍, ଏନ୍ତା ହିସାବେ ମୁଡ଼ି କରି ଇଟାକେ, ଇଟା ଭି ଆମେ ଏନ୍ତା ହାତେ ଏକା ସିଲେଇ କରିଦେମା। ତ ଫ୍ରେଣ୍ଡ ମାନେ, ଯେନ୍ ବ୍ଲାଉଜ୍ ମାନେ ଆମର୍ ପୁର୍ନା ହେଇଯାଇଥିସି, ତ ସେଟାକେ ଭି ଆମେ ଯେନ୍ ଶାଢ଼ୀର ବ୍ଲାଉଜ୍ ନି ଥିବା, ସେଇଥି ଭି ଆମେ ମ୍ୟାଚିଂ କରି କରି ଏନ୍ତା ବନେଇ କରି ପିନ୍ଧି ପାର୍ମା। ତ ଦେଖୁନ୍, ଏନ୍ତା କରି ଇଟା ଯେତ୍କି ଭି ସର୍କଲ୍ ଆମେ ବନେଇଛୁଁ, ଏନ୍ତା ଦୁହି ସାଇଡ଼୍ରେ ଇଟାକେ ଲଗେଇଦେମା। ତ ଆମେ ଏନ୍ତା ବନାମା ହେଲେ କାଣା ହେବା ନା, ନିଜର୍ ହିସାବେ ଆମେ ଯେନ୍ତା ଡିଜାଇନ୍ ପସନ୍ଦ କର୍ମା, ହେନ୍ତା ହିସାବେ ବନେଇ ପାର୍ମା। ଆଉ ବିନା ସିଲେଇ ମସିନ୍ରେ ଭି ଦେଖୁନ୍, ଆମେ କେତେ ବଢ଼ିଆ ବଢ଼ିଆ ଡିଜାଇନ୍ ଆମର୍ ବ୍ଲାଉଜ୍କେ ବନେଇ ପାର୍ମା। ତ ଏନ୍ତା କରି ଆମେ ଆଉ ସର୍କଲ୍ ଭି ଏନ୍ତା ଲଗେଇଦେମା ଏଥିକା। ତ ଗୁଟେ ଗୁଟେ ସାଇଡ଼୍ରେ ତିନ୍ ତିନ୍ଟା ଏନ୍ତା ଲଗେଇ କରି ଆମେ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ସିଲେଇ କରିଦେମା। ଆଉ ତାର୍ପରେ ସୂତାକେ କାଟିଦେମା, ଏଟାକେ ଏନ୍ତା ସିଧା କରିଦେମା। ଏନ୍ତା କରି ଆମେ ଦୁହି ସାଇଡ଼୍ରେ ତିନ୍ ତିନ୍ଟା ଆମେ ଲଗେଇଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଯେନ୍ଟା ପ୍ଲେନ୍ ଥିଲା ବ୍ଲାଉଜଟାକେ ଭି ଆମେ ଡିଜାଇନ୍ କରି ଏନ୍ତା ପିନ୍ଧି ପାର୍ମା। ତ ଇଟାକେ ଆଉ ଟିକେ ଭଲ୍ ହିସାବେ ଡିଜାଇନ୍ ବନାବି। ତ ଦେଖୁନ୍, ମୋର୍ ପାଖେ ଏନ୍ତା ପୁର୍ନା ଲେସ୍ ପଡ଼ି ରହିଥିଲା। ତ ସେହି ଲେସ୍କେ ଦେଖୁନ୍, ଏନ୍ତା ରାଉଣ୍ଡ କରି କରି ଏନ୍ତା କରି ଇଟାକେ ଭି ଆମେ ଏନ୍ତା ହାତେ ଏକା ଇଟାକେ ସିଲେଇ କରିଦେମା। ଆଉ ଯେନ୍ତା ସୂତା ଆମର୍ ଲେସ୍ରେ ମ୍ୟାଚିଂ ହେବା, ହେନ୍ତା ହିସାବର ସୂତା ନେଇଯିମା ଆଉ ହାତେ ଏକା ଆମେ ସିଲେଇ କରିଦେମା। ତ ଦେଖୁନ୍, ଇଟା ଏନ୍ତା ହିସାବେ ହାତେ ଏକା ସିଲେଇ କରିଦେଲି। ତ ଫ୍ରେଣ୍ଡ ମାନେ, ଇଟା ମତେ ଦରକାର ଥିଲା, ଗୁଟେ ଶାଢ଼ୀର ବ୍ଲାଉଜଟେ ନି ଥିଲା, ତ ଇ ପୁର୍ନା ବ୍ଲାଉଜକେ ସେହିଥିର୍ ମ୍ୟାଚିଂ ଇଟା ବନେଇଛେଁ। ତ ଆପଣମାନଙ୍କୁ ଦେଖେଇ ଦଉଛେଁ କେନ୍ ଶାଢ଼ୀର ଇଟା ମୁଇଁ ମ୍ୟାଚିଂ ବନେଇଛେଁ। ତ ଦେଖୁନ୍, ଇ ଶାଢ଼ୀରେ ଏନ୍ତା ଗ୍ରୀନ୍ କଲର୍ ଅଛେ, ତ ସେହି ଗ୍ରୀନ୍ କଲର୍ ଫ୍ଲାୱାରଟେ ବନେଇଦେଲି। ଆଉ ଗୋଲ୍ଡେନ୍ କଲର୍ ଅଛେ, ତ ଦେଖୁନ୍, ସେହି ବ୍ଲାଉଜଟା ଭି ତ ଗୋଲ୍ଡେନ୍ କଲର୍ର ଥିଲା, ଲେକିନ୍ ତାହାକେ ଆଉ ଟିକେ ଡିଜାଇନ୍ ବନାବାର୍ ଲାଗି ମୁଇଁ ଲେସ୍ ଟିକେ ଏନ୍ତା ଗୋଲ୍ଡେନ୍ କଲର୍ର ଲଗେଇଦେଲି, ଲାଇଟ୍ ବାଲା ଲେସ୍। ତ ଏଥିକା ଦେଖୁନ୍, କେତେ ସୁନ୍ଦର ମ୍ୟାଚିଂ ହେଲା। ତ ଆମେ ଏନ୍ତା ନିଜେ ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଯେନ୍ଟା କି ଦାମ୍ର ବ୍ଲାଉଜ୍ ମିଲୁଥିବା, ସେଟାକେ ଆମେ ନିଜେ ଘରେ ଏକା ବନେଇକରି ବିନା ସିଲେଇ ମସିନ୍ରେ ଭି ଆମେ ୟୁଜ୍ କରିପାର୍ମା। ତ ହେଲା କିନି ଫ୍ରେଣ୍ଡ ମାନେ, ଆମର୍ ପଏସା ବଚତ୍। ଆମେ ନିଜେ ଯଦି ଏନ୍ତା ଟିକେ ଟିକେ ଆଇଡ଼ିଆ ଲଗାମା ହେଲେ ଆମେ ପଏସା ଭି ବଚତ୍ କରିପାର୍ମା। ଯେନ୍ଟା କି ଆମେ ଶାଢ଼ୀର ମ୍ୟାଚିଂର ବ୍ଲାଉଜ୍ ଆଉ ଗୁଟେ କିଣିଥିତାଟା, ସେଟା ନି ଲାଗେ କିଣବାର୍ ଲାଗି। ଆପଣମାନଙ୍କୁ ମୋର୍ କେନ୍ ଆଇଡ଼ିଆଟା ଭଲ୍ ଲାଗଲା ଆଉ ଆପଣମାନଙ୍କୁ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ।